ଗୁଲା ଆସଲା ଆର୍ ଦେଖ ତ ଇଟା, ଲାଇଟ୍ ଜଲେ ଯାଇ, ହଁ, ଘିଚ। ଭାଙ୍ଗ ଜରି ଦେଇ ଦେଇଛି ନା କରୁଛେ। ଏରେ ବାଣା। ଆର୍ ଖୁଲ। ଆର୍ ନାପୁଥା ରାଏତ ଗୁଲା ଶାଲା କେତେ। ଶୁଣ, ସବେ ଶୁଣ। ସରକାର ଡିକ୍ଲେୟାର କରିଛେ 900 ଟଙ୍କା ଖୁନ୍ତି ବୋଲି କରି। ହେଲା? ଯେ 900 ଟଙ୍କା ଖୁନ୍ତି ନାଇଁ ଆସବାଟା। ଏବର୍ ଲାଗି ଟୋଟାଲ 704 ଟଙ୍କା ଖୁନ୍ତି ଅଛେ। ଯେ ତମେ ନାଇଁ କେଁ, ଏଟା ତ ଫଟୋ ଆଜି ନାଇଁ ହୁଏ। ଆମେ ଯେନ୍ଟା କାମ ନି କରାଲୁ କେଁ, ସବକେ କାଟି ଦେଇଛେ। ସେ ଜାଗାରେ କାମ କର। 900 ଟଙ୍କା ଡିକ୍ଲେୟାର କରିଛେ, ହେଲେ ସରକାର ନାଇଁ ଦେବାଟା, ଏବର୍ ଲାଗି 704 ଅଛେ। ତମରଟା ନାଇଁ କେଁ, ଏଟା କାମ କଲ ଯେନ୍ଟା ନାଇଁ କେଁ, ଏଟା ମେଜରମେଣ୍ଟ ହେବା, ସେ ଆକାରେ ବିଲ୍ ହେବା, ତାପରେ କାର କେତେ ଖୁନ୍ତି ବନଲା ଯେ ହିସାବ ଫିକର ଲଗା ହେବା, ତାପରେ ଗୋଟେ ଗୋଟେ କରି ଫଟୋ ଛଡ଼ା ହେବା। ଗୋଟେ ଦିନକେ ଆମକେ ଡାକମୁ ନେ, ମାନେ କି ମୁଇଁ ଡାକମି ନେ ତମକେ, ତମେ ଆସବ ସେଦିନ ବଡି ଗଛେ ଫଟୋ ଘିଚା ହେବା। ହେଲା, ଗ୍ରୁପ ଫଟୋ ନିଅ। ହେଲା ତ, ହେତ୍କି ନା, ଅନ୍ୟ ମିଟିଂ ହେବା। ନାଇଁ, ନାଇଁ। ହେଲା କେଁ? ଫଟୋ। 2 ମିନିଟ୍, 2 ମିନିଟ୍ ହେଲା, 2 ମିନିଟ୍ ହେଲା। ବନ୍ଦ କରମି। ମାଟ୍ ବୁଆ ବୁଇ ସରିଗଲା ପୁରା। ଧର୍ ସକଲେ ମୁଇଁ ବି ମାଟ୍ ଖୁରି ବୁଇ ସାରଲି। ତ ଇଟା ହେଲା ମୋର୍ ଖାଲ୍, ଇଟା ହେଲା ପଛଆଡ଼କେ ରୋଡ ଅଛେ। ତ ଇଟା ହେଲା, ତୁଇ କାଁଟା ଅଛେ ରେ ବାବୁ, କାଁ ଚାର୍ଜ ନାଇଁ? ଡ୍ରେସିଂ ବାଲା ଇ ପାଖେ ବସି ଆସିଛେ, ରୋଡକେ ସଲକେଇ ଯା ବୋଲି କରି କହେଲା କେ। ତ ବୁହା ବୁଇ ସରି ସାରଲା ପରେ ଏବେ ଯିମା କେନେ କେ? କେନେ କେ ରେ ବାବୁ? ମାଟ୍ ବୁଆ ସରଲା ପରେ କେନେ କେ ଯିମୁ? କୁଜୁରମୁଡ଼ା। ଘରକେ ଯିମୁ। ଘରକେ ଯିମୁ ଆର୍ ଘରକେ ଯାଇକରି କପା ତୁଲି। କପା ତୁଲି। କପା ତୁଲି। ତ ଆଜିଟା ସରଲା। ତ ଦେଖୁଛ ପଛଆଡ଼କେ ଗୋଟେ ସେ ରାମ, ଏ ରାମ କର ବିଲା। ଭଲ୍ କରି ବୁଅ। ଭଲ୍ କରି ବୁଅ, ଦେଖ କାଇଁ ଭାଗୁଛୁ ଯେ। ଏଟା ହେଲା ମୋର୍ ମାଟ୍ ଖାଲଟା, ଯେନ୍ଟା କି ଗୋଟେ ଲୋକ୍ ଏକା ବୁଇଛେ। ତ ଖାଲ୍ ଦେଖ, ବୁତଲ ବୁଡ଼ି ଯାଉଛେ। ତ ଇଟା ହାଇଟ୍‌ରେ କେତେ ଇଞ୍ଚ ଆସବା ଯେ କିଏ ଜାନିଛେ। ତ କେତେ ଫୁଟ ଦେବ ରେ ବାବୁ ଇଟା? 2 ଫୁଟ। 2 ଫୁଟକେ କେତେ ଶହ ଟଙ୍କା ଦେବ? 704। 704, 704। 1408। ଖୁନ୍ତିକେ 704। ଆମର୍ ଆଡ଼େ ଖୁନ୍ତିକେ 704 ଟଙ୍କା ଚାଲିଛେ କାଏଁ, ତମର୍ ଆଡ଼େ ବି ଏତ୍କି ଟଙ୍କା ନେବାକେ ଲାଗୁଛେ, କାଏଁ ଯେ କି ଗୋଟେ ସରକାର। ତ ତ ଚଲ ଜଲଦି କରି ଯିମା ଘରକେ, କାଟି ପତର କରି କରି ଯିମା, ଚାପମା। 9 ବାଜଲେ ଛୁଟି। ଇଟା ହେଲା ସେ ରାସ୍ତା, ଯେନ୍ ରାସ୍ତାଟା କି ମାଟ୍ ବୁହା କାମଟା ହେଇଛେ। ତ ଇଟା ହେଲା ଆମର୍ ପାଖେ ଫିକଲାଟା, ବାକି ଇଆଡ଼କେ କେନ୍ତା କରି ଫିକିଛେ ଯେ ତମେ ନିଜେ ଦେଖି ନିଅ। ତ ସବୁ ଲୋକ୍ ମାଟ୍ ମୁଟା ଫିକି ସାରିକରି ସବୁ ସମସ୍ତେ ଲୋକ୍ ଭାଗି ସାରଲେନେ। ଇଟା ଯେନ୍ ମନରଟା ଖଣିଆ ଡଣିଆ ଟିକେ ଅଧେ ବାକି ଅଛେ ବୋଲେ ସେମାନେ ପୁରଉଛେ। ଇଆଡ଼କେ ଖାଲି ଖାଲ୍ ଢେପ୍, ନାଲ୍ ଢେପ୍ ଖାଲି ଚାଲିଛେ। ଇଟା ହେଲା ଯେନ୍ଟା କି ମୋର୍ ଟ୍ରାଇପଡ୍ ଆନଲାଟା। ଇଆଡ଼କେ ବି ଦେଖ ନୂଆ ରାସ୍ତା ଇଟା ଯେନ୍ଟା। ଖାରିସର ରାସ୍ତା। ଖାରିସର ମାଛ୍ ମାରା ରାସ୍ତା ଇଟା ହଉଛେ, କାଁ ହେଲେ ତ ଖାଲ୍ ନାଲ୍ ହେଇକରି, ଖାଲ୍ ନାଲ୍ କେ ଏକା ମାଟ୍ ବୁହା ହେଲା ଯେ ମାଟ୍ ବୋହିଲା ପରେ ବି ସେ ରାସ୍ତା ବି ଖାଲ୍ ନାଲ୍ ହେଇଯାଇଛେ। କେବକେ କାମ ପୁରାବେ ଯେ, ଇଟା ତ ସେ ଠିକାଦାର ମାନେ କାଁ ହେଲେ କେନ୍ତା କରିକି ମାଟ୍ ପୁରଉଛେ ଯେ ବୁଆ।